ଟାୟାର ତ ଅନେକ କମ୍ପାନୀର ଅଛେ, ଯେନ୍ତା ହେଲା କି ଆପଣଙ୍କର ଆପୋଲୋ, ୟୋକୋହାମା, ବ୍ରିଜଷ୍ଟୋନ, ସିଏଟ୍, ଗୁଡଇୟର, ଜେକେ, କଣ୍ଟିନେଣ୍ଟାଲ ସବୁ ଅଛେ। କିନ୍ତୁ ଆମର ଇ ଏରିଆ କାଜେ ଆମର ଆପୋଲୋ, MRF, ୟୋକୋହାମା ଯେନ୍ଟା ବି ଆମେ ବିକ୍ରି କରୁଛୁଁ, ଖାସ୍ କରି କରି ମୁଇଁ ମୋର୍ ଦୁକାନର କଥା କହୁଛେଁ, ଯେନ୍ଟା କି ହେଲା ୟୋକୋହାମା ଟାୟାର। ମୁଇଁ ବିଗତ 5 ବର୍ଷ ହେଲା ତାର୍ କାମ ନେଇଛେଁ ଆର୍ କାମ କରି କରି ଦଉଛେଁ। ଟାୟାରର ଏବେ ତକ୍ ବି ତାର୍ ଡିମେରିଟ କେବେ ନି ଦେଖବାର୍ ମୁଇଁ, ତାର୍ ଏୟାର ଯିବାରଟା ବି ମୁଇଁ କେବେ ନି ଦେଖବାର୍, କି ତାର୍ କଟ୍ ହେଲେ କ୍ଲେମ୍ ନେଇ ହେ ବୋଲି କରି ମୁଇଁ ଇଟା ନାଇଁ କହେ, କିନ୍ତୁ ତାର୍ ବିଟ୍ ଥିଲେ ଏକା କ୍ଲେମ୍ ହେସି। କମ୍ପାନୀର ଗୋଟେ ଗାଇଡଲାଇନ ଅଛେ, ସେ ହିସାବରେ ଏକା କରାହେସି। ମୁଇଁ ଯେନ୍ଟା କହୁଛେଁ, ଇଟା ୟୋକୋହାମା ଟାୟାରର। ୟୋକୋହାମା ଟାୟାର ଆପଣଙ୍କର ରନିଂ ବି ମାଇଲେଜ ବଢ଼ିଆ ଦେସି, ରନିଂ ବି ଭଲ୍ ରହେସି, ଆପଣକେ କେବେ ଧୋକା ନାଇଁ ଦିଏ। ମୁଇଁ କେଁ ଯେ କହୁଛେଁ, ମୋର୍ ପଛ୍ ଆଡ଼େ ଯେନ୍ ଆର୍ଟିଆ ଗାଡ଼ି ଦେଖୁଛନ୍, ଇଟା ଆଜ୍ଞା ପ୍ରଧାନ ଆଜ୍ଞା ଆଣିଛନ୍ ଆମର୍ କୋମନା ଏରିଆରୁ। ତାଙ୍କରରୁ କିଛି ମୁଇଁ ଆପଣ ଜଣାବାକେ ଚାହୁଁଛେଁ ଟାୟାର ବାବଦରେ କାଣା ଏ ଯେ। ଆଜ୍ଞା, ୱେଲକମ୍ କରୁଛେଁ। ଆପଣ ସକାଲୁ ଆଇଛନ୍ ଆମର୍ ଦୁକାନ। ଆଜ୍ଞା। ଆପଣଙ୍କର କାମ ଆମେ କରି କରି ଦେଇଛୁଁ। ଆଜ୍ଞା। ଖାସ୍ କରି କରି ମୁଇଁ ଆପଣକେ ଟାୟାର ବାବଦ ନେ ପଚାରବି, କିନ୍ତୁ ଆଜ୍ଞା। ତାର ଆଗରୁ ଆପଣ ଟିକେ ଆପଣ ନାଁଟା ଟିକେ କହିଦିଅନ୍। ସାର୍, ମୋର୍ ନାଁ ହଉଛେ ଚିତ୍ତରଞ୍ଜନ ପ୍ରଧାନ। ଆଉ କୋମନାରୁ ଆମର ଗାଁ ହଉଛେ 12 କିଲୋମିଟର। ଆମେ ଗଲା ଥର ବି, ଗଲା ବର୍ଷ ବି ଲଗେଇଥିନୁ ଆମର ଆର୍ଟିକାରେ ୟୋକୋହାମା। ତାମାନେ ତାର ଏତ୍କି କିଲୋମିଟର ଯିବା ବୋଲି ଆମେ କେବେ ନି ଭାବିଥି। କେତେ ବାକି ଚାଲଲା କହିଦିଅନ୍ ନା। ଆଜ୍ଞା, 70,000 କିଲୋମିଟର ଯାଇଛେ, ଫିର୍ ବି ଯାଇଥିତା ତେଲ୍। ଆର୍ 2-4 ହଜାର ଯାଇଥିତା ତେଲ୍, ଫିର୍ ବି ଆମେ ଚେଞ୍ଜ କରିଦଉଁ, କାଏଁ ଯେ ଲମ୍ବା ଟୁର୍ ଆମକୁ ଭୁବନେଶ୍ୱର, କଟକ ଇଆଡ଼େ ପଡ଼ିଯାଏସି, ହେଥିଲାଗି ଆମେ ଚେଞ୍ଜ କରିଦଉଛୁ। ନାହେଲେ ଆର୍ 2000 ବି ଚଲେଇଥିଲେ ଚଲିଥିତା ତେଲ୍। ଆମେ ନାଇଁ ଭାବିଥି ଯେ କମ୍ପାନୀ ଟାୟାର ଲାଗିଥିଲା, କମ୍ପାନୀ ଟାୟାର ଲାଗିଥିଲା ହେଲେ ବି କମ୍ପାନୀ ଟାୟାର 60,000ରୁ ଆମେ ଚେଞ୍ଜ କରିଦେଇଥିଲୁ। ମୁଇଁ ଲାଷ୍ଟ ଇୟର କହିଲି ଯେ ଆଜ୍ଞା ଏଇଟା ୟୋକୋହାମା ଟାୟାର ଲଗେଇଥିଲେ। ଆଜ୍ଞା। ଆର୍ ସେ ଚଲେଇ କରି ବି ଦେଖେଇ ଦେଇଛନ୍, ଆପଣକେ କହୁଛନ୍। ଆଜ୍ଞା। ଦେଖାବାର କାରଣ କାଣା ହେସି କି ମାନେ ଲୋକ୍ ବି ସମସ୍ତେ ଯେ ବି ଗାଡ଼ି ଓନର ଅଛନ୍, ଜାଣବାଟା ଜରୁରୀ ଏ, କେନ୍ ଟାୟାରର କେନ୍ତା କ୍ୱାଲିଟି ରହେସି। ଆପଣଙ୍କର ଇଟା ଜାଣବାର। ଆଚ୍ଛା, ତାର ସଙ୍ଗେ ସଙ୍ଗେ ଆଜ୍ଞା। ଆମେ ଆରୁ ଆପଣଙ୍କର ଗାଡ଼ି ସର୍ଭିସିଂ କରି କରିଦେଲୁ। ଆଜ୍ଞା। ଫ୍ରଣ୍ଟ ସସ୍ପେନସନ କାମ ପୁରା ହେଇଛେ। ଆଜ୍ଞା। କାମଟା କେନ୍ତା ଲାଗଲା ଆଜ୍ଞା? ଭଲ୍ ଲାଗଲା। ଆମର ଇନ ସମଲେଶ୍ୱରୀ ଆମର ଆଲାଇନମେଣ୍ଟ ଯେନ୍ ଅଛେ ଖରିଆର, ଆପଣ ସମସ୍ତଙ୍କୁ ଅନୁରୋଧ କରିବି, ସମସ୍ତେ ଆସନ୍। ଇନ ଯେନ୍ ଆମର ସୋରୁମରେ ଯେନ୍ କାମଟା ହଉଛେ, ତାରନୁ ବେଟର କାମ ହଉଛେ ଏଠାନେ। ତାର ଲାଗି ବୋଲି ଆମେ ଇନକେ ଗାଡ଼ି ଫୋନ କରି କରି ଆଜ୍ଞାକେ ଆନିକରି ଦେଖନ୍, ଆମେ 2 ବଜା ଯାକ ଆସିଛୁଁ ଆଉ ଗାଡ଼ି ଇସେନ୍ ତକ୍ ସବୁ ବୁସିଂ କାମ, ସର୍ଭିସିଂ, ଅଏଲ ଚେଞ୍ଜ ସବୁ କିଛି ଲାଗିଛେ। ଟାୟାର ବି ଚେଞ୍ଜ ହେଇଯାଇଛେ। ଚାରଟା ଟାୟାର ଲଗେଇଛନ୍। ଚାରଟା ଟାୟାର। ଏତେ ଜଲଦି କାମ ହେବା ବୋଲି ଆମେ ନାଇଁ ଭାବିଥି। ଆଉ ଅଲଗା ନିକେ ଗଲେ ଗ୍ୟାରେଣ୍ଟି ରେଷ୍ଟ ଶୋଇବାର ପଡିଥିତା। ଆପଣ ବଲାଙ୍ଗୀର ବି ଯାଅନ୍, ଗ୍ୟାରେଣ୍ଟି ରେଷ୍ଟ ଶୋଇବେ। ଏତ୍କି ଜଲଦି କାମ ନାଇଁ ଦେଇପାର। ଆମର ପାଖେ ଗୋଟେ ସୁବିଧା ମିଲୁଛେ ଯେ ସୁବିଧା ହଉଛେ, ହେତ୍କି ଗୋଟେ ବହୁତ ଅନୁରୋଧ ହେ, ସମସ୍ତଙ୍କୁ ମୁଇଁ ଅନୁରୋଧ କରବି ଯେ ଆସନ୍ ଆମର ଖରିଆରକେ ଆର୍ କାମ ଦେଖିକରି ଯାଉନ୍, କେନ୍ତା ଲାଗୁଛେ ଖାଲି ଜାନବେ। ଧନ୍ୟବାଦ ଆଜ୍ଞା, ଧନ୍ୟବାଦ। ଆଜ୍ଞା କହିଲେ ଯେନ୍ଟା ଶୁଣଲେ, ସବୁ ପ୍ରକାରର କାମ ହଉଛେ। ଟାୟାର ଠାନୁ ଆରମ୍ଭ କରିକି ସର୍ଭିସିଂ ହେଲା କି ଆପଣଙ୍କର ଏସେସରିଜ କାମ ହେଲା, ଡିଟେଲିଂ କାମ ହେଲା କି କାର୍ବନ କ୍ଲିନ ହେଲା କି ଆପଣଙ୍କର AC filling ଗ୍ୟାସର ହେଲା, ଇ ପ୍ରକାର ସବୁ କାମ ହେଇଯାଏସି ଗୋଟେ ପାଖେ। ଆପଣ ବି ଯୋଗାଯୋଗରେ ରହନ୍ ଆରୁ ଆମକେ କଲ୍ ଟିଏ କରବେ ଆସବାର ଆଗରୁ। ଧନ୍ୟବାଦ।